PM କିଷାନରେ ଆପଣମାନେ ମୋବାଇଲ୍ ନମ୍ବର କେନ୍ତା କିନା ଅପଡେଟ୍ କରବେ, ଚାଲୁନ୍ ଜାନମା। ଯେ କୌଣସି ଗୁଟେ ବ୍ରାଉଜର ଓପନ୍ କରିଦେବେ ଆର୍ ହେନ ଲେଖିଦେବେ PM କିଷାନ ବଲି। ଯେନ୍ତା ଆମେ PM କିଷାନ ଲେଖିକିନା ସର୍ଚ୍ଚ କରିଦେମା, ଏନ୍ତା ଇଣ୍ଟରଫେସ୍ ଖୁଲିଯିବା। ତାର୍ ପରେ ଆମେ ପହଲା ଲିଙ୍କ୍ ନେ କ୍ଲିକ୍ କରିକିନା ତାର୍ ୱେବସାଇଟ୍ କେ ପଲେଇ ଆସ୍ମା। ତଲକେ ତଲକେ ସ୍କ୍ରୋଲ୍ କରାର ପରେ ଦେଖିପାରୁଥିବେ, ଇନ ଅପଡେଟ୍ ମୋବାଇଲ୍ ନମ୍ବର ବଲିକରି ଲେଖା ହେଇଥିବା, ହେନ ଆମେ କ୍ଲିକ୍ କରିଦେମା। ଯେନ୍ତା ଆମେ କ୍ଲିକ୍ କର୍ମା, ଏନ୍ତା ଇଣ୍ଟରଫେସ୍ ଖୁଲିଯିବା। ତାପରେ ଆମେ ରେଜିଷ୍ଟ୍ରେସନ୍ ନମ୍ବର କେ ଆଡ୍ କରିଦେମା। ଯେନ୍ତା ଆମେ ରେଜିଷ୍ଟ୍ରେସନ୍ ନମ୍ବର ଏଣ୍ଟର କର୍ମା, ତାପରେ ସାଇଡ୍ ନେ ଦେଖା ହେଇଛେ କ୍ୟାପଚା, କ୍ୟାପଚା କେ ଆମେ ଫିଲ୍ଅପ୍ କରିଦେମା। ଯେନ୍ତା ଆମେ କ୍ୟାପଚା ଫିଲ୍ଅପ୍ କରି ସାର୍ମା, ଇନ ଦେଖୁଥିବେ ସର୍ଚ୍ଚ ଅପସନ୍ ଟେ ଆସିଯାଇଛେ, ସର୍ଚ୍ଚ ଅପସନ୍ ନେ କ୍ଲିକ୍ କରିଦେମା। ଟିକେ ପ୍ରୋସେସିଂ ହେବା। ପ୍ରୋସେସିଂ ହେଲା ପରେ ଦେଖିପାରୁଥିବେ, ଇନ ଗୁଟେ ଅପସନ୍ ଆସିଯାଇଛେ। ଇନେ ଆମେ ଦେଖମା କାଣା କାଣା ଲେଖା ହେଇଛେ, ପଢ଼ିଦେବେ। ତ ଗେଟ୍ ଆଧାରରେ ଆମେ କ୍ଲିକ୍ କରିଦେମା। ଗେଟ୍ ଆଧାରରେ କ୍ଲିକ୍ କଲା ପରେ ଟିକେ ପ୍ରୋସେସିଂ ହଉଛେ, ଦେଖିଥିବେ। ତାର୍ ପରେ ଆପଣଙ୍କର ମୋବାଇଲ୍ ନମ୍ବର ଯେନ୍ଟା କି ରେଜିଷ୍ଟର ଅଛେ ଆଧାର ସାଙ୍ଗେ, ସେ ନମ୍ବରରେ ଗୁଟେ OTP ଯିବା। OTP ଗଲା ପରେ OTP କେ ଆମେ ଏଣ୍ଟର କରିଦେମା। ଚାଲନ୍ ଦେଖୁନ୍ ମୁଇଁ କେନ୍ତା ଏଣ୍ଟର କରୁଛେଁ। ମୁଇଁ ଯେନ୍ତା OTP କେ ଏଣ୍ଟର କରିଦେଲି, ଦେଖୁଥିବେ। ଯେନ୍ତା ମୁଇଁ OTP କେ ଏଣ୍ଟର କରିସାରଲି, ଭେରିଫାଇ OTP ରେ କ୍ଲିକ୍ କରିଦେମା। OTP verify କଲା ପରେ ଟିକେ ପ୍ରୋସେସିଂ ହଉଛେ। OTP verify ହେଇଗଲା। ତାପରେ ଓକେ ରେ କ୍ଲିକ୍ କରିକିନା ତଲକେ ଆମେ ଦେଖିପାରୁଥିମା, ଡିଟେଲ୍ସ ସବୁ ଆସିଯାଇଛେ। ତାପରେ ଯେନ୍ ନମ୍ବର ଆପଣମାନେ ଅପଡେଟ୍ କରବାକେ ଚାହୁଁଛନ୍, ସେ ନମ୍ବର କେ ଇନ ଏଣ୍ଟର କରିଦେବେ। ମୋବାଇଲ୍ ନମ୍ବର ଏଣ୍ଟର କରିସାରଲା ପରେ ଗେଟ୍ OTP ରେ ଆମେ କ୍ଲିକ୍ କରିଦେମା। ଯେନ୍ତା ଆମେ ଗେଟ୍ OTP ରେ କ୍ଲିକ୍ କର୍ମା, ତ ଆପଣଙ୍କର ମୋବାଇଲ୍ ନମ୍ବର ଯେନ୍ଟା ଦେଇଥିବେ, ସେ ନମ୍ବରରେ ଗୁଟେ OTP ପଲେଇ ଆସ୍ବା। ତାର୍ ପରେ ଆମେ ଯେନ୍ ମୋବାଇଲ୍ ନମ୍ବରରେ OTP ଆସ୍ଲା, ସେ OTP କେ ଆମେ ଇନେ ଏଣ୍ଟର କରିଦେମା। ଦେଖନ୍, ମୁଇଁ କରୁଛେଁ। OTP କେ ଏଣ୍ଟର କରିସାରଲା ପରେ ଆମେ ଭେରିଫାଇ OTP ରେ କ୍ଲିକ୍ କରିଦେମା। ତାପରେ ତଲେ ନେ ଦେଖା ହେଇଛେ "Click for update mobile number", ହେନେ ଆମେ କ୍ଲିକ୍ କରିଦେମା। ହେନେ ଆମର୍ କ୍ଲିକ୍ କଲା ପରେ ମୋବାଇଲ୍ ନମ୍ବରଟା ଅପଡେଟ୍ ହେଇଯିବା। ତ ଫ୍ରେଣ୍ଡସ୍, ଆମେ ଜାନ୍ନୁ ଯେ PM କିଷାନ ନେ ମୋବାଇଲ୍ ନମ୍ବର କେନ୍ତା ଅପଡେଟ୍ କରାଯାଏସି। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ ଗୁଟେ କରିଦେବେ, ଆର୍ ଯଦି ଚ୍ୟାନେଲ୍ କେ ନୂଆ ଆସିଥିବେ, ସବସ୍କ୍ରାଇବ୍ କରିଦେବେ।